ପାଇଛି କି ଜଣେ କୁଡ଼ି। ହାଏ ଫ୍ରେଣ୍ଡ, ଫେର୍ ଗୁଟେ ନୂଆ ଭିଡିଓକେ ଆପଣମାନକେ ସ୍ୱାଗତ। ଏବେକା ଜୋରସୋରରେ ବିହା ବରାତ, ବିହା ଘର ମାନେ ବେଶୀ ଚାଲିଛେ। ତ ସେ ବିଷୟରେ ଆପଣମାନକେ କିଛିଟା ଭିଡିଓ ମାନେ ଦେଖାମି, ଯେନ୍ଟା କି ଟୁକେଲ୍ ମାନେ ଅଲଗା ଅଲଗା ପ୍ରକାର କାନ୍ଦସନ୍, ତାଙ୍କର୍ ରିଆକ୍ସନ୍ ଦେଖାମି ଆପଣମାନକେ। ତ ଯେନ୍ ଟୁକେଲ୍ ମାନେ ପଇସାର୍ ଆଶାତି କଲା ଗୁରା କିଛି ନି ଭାବନ୍, ସେ ଯଦି ବିହା ହେଇ ସାରଲା ପରେ ତାର୍ ବରକେ ଦେଖିଦେଲା ବୋଲେ ଦେଖ ତାଙ୍କର୍ କାନ୍ଦି କେନ୍ତା କାନ୍ଦୁଛନ୍ ଯେ। ଏଇ ଟୁକେଲ୍ ମାଙ୍ଗି ମାଙ୍ଗି ହରିୟାଣ ହେଇଯାଇଥିସନ୍ ନେ। ଆର୍ ସେ ପିଲାକେ ଯଦି ଟୁକେଲ୍ ମିଲିଗଲା ଆର୍ ବାରାତ୍ ଗଲା ବୋଲେ ସେ ବାରାତ୍ ନେ କେନ୍ତା ଖୁସିରେ ନାଚି ପକଉଛେ, ସେ ଭିଡିଓ କ୍ଲିପଟା ଦେଖ। इतनी खुशी, इतनी खुशी, इतनी खुशी मुझे आज तक नहीं हुई। ଯଦି କେନ୍ ଟୁକେଲଟା ବାପା ମା ଘରେ ତି ରାନ୍ଧି ନି ଜାନି, ଖାଲି ଏନ୍ଜୟ କରି କରି ବୁଲି ବୁଲି ରହିଥିଲା, ଆର୍ ବିହା ତାକେ କରିଦେସନ୍ ବୋଲେ ବିହା ହେଇ ସାରଲା ପରେ ସେ କେନ୍ତା ଭାବି ଭାବି କାନ୍ଦି ପକଉଛେ ସେଟା ଦେଖ। ମୁଇଁ ରାନ୍ଧି ଜାନମି କି ନି କି ଗୁଏଲ ଶୁନମି ବୋଲେ ସେ କେନ୍ତା କାନ୍ଦୁଛେ ଦେଖ। ଆଜିକାଲି ବାପା ମା ମାନେ ବି ବହୁତ ଟେନସନ୍। ଟେନସନ୍ କାଣା କି ଟୁକେଲକେ ଛୋଟରୁ ବଡ଼ କରବାଟା ଆର୍ ବିହା କରବା ତ ପୁରା ଫୁଲ୍ ଟେନସନ୍ରେ ଥିସନ୍। ଇ ଟୁକେଲ କେତେବେଲେ କାହାକେ ଭଲ୍ ପାଇକରି ଭାଗି ତ ନି ଯାଏ କି କାଣା ତ କରି ନି ଦେ ବୋଲିକରି ସେଟା ଗୁଟେ ବହୁତ ଟେନସନ୍। ତ ସେ ବାପା ଯଦି ବିହା କରି ଦଉଛେ ବୋଲେ ବିହା ମଣ୍ଡପ ତକ୍ ନି ଦେବାର୍ ଲାଗି ଦେଖ କେନ୍ତା କରି ନଉଛେ ଯେ ସେଟା ଆପଣମାନେ ଦେଖ। ଆଗର୍ ଲୋକ୍ ତ ବହୁତ କାନ୍ଦୁଥିଲେ, ଯେନ୍ଟା କି ପୁରା ଦିଲ୍ ଭିତରୁ କାନ୍ଦୁଥିଲେ। ସେ କାନ୍ଦବା ଭିଡିଓ କ୍ଲିପଟା ଦେଖ, ତାପରେ ମୁଇଁ ଆର୍ ଗୁଟେ ଭିଡିଓ ଦେଖଉଛେଁ। ଆର୍ ଏବର୍ ଲୋକ୍ କାଁ କାଁ ଜାନି କାନ୍ଦବା, ସେଟା ବି ଦେଖ। ଏବର୍ ଲୋକ୍ ତ ସବୁ ମେକଅପ୍ର କମାଲ୍ ଏ। ଯଦି କାନ୍ଦି ଦେବେ ବୋଲେ ମଣ୍ଡପ ଥି ମେକଅପ୍ ଉତରି ଯିବା, ମେକଅପ୍ ଉତରି ଗଲେ ଭେଲ୍ ବିହା କ୍ୟାନସେଲ୍ ହେଇଯିବା ବୋଲିକରି ନି କାନ୍ଦବା। ସେ ଭିଡିଓ କ୍ଲିପଟା ଦେଖ। रो मत, अगर मेकअप उतर गया ना तो बारात वापस चली जाएगी। पल भर में कैसे बदलते हैं रिश्ते, अब तो हर अपना ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କର, ଆର୍ ଚ୍ୟାନେଲ୍ରେ ନୂଆ ଲୋକ୍ ଦେଖୁଛ ହେଲେ ସବସ୍କ୍ରାଇବ୍ କର। ଆର୍ ଏନ୍ତା ମଜାଲିଆ କମେଡି ଭିଡିଓ ମାନେ ଆନିକରି ଆସ୍ମୁ, ଯେନ୍ଟା କି ମଜା ଲାଗ୍ବା, ଏନ୍ଜୟ କର୍ମୁ। Bye bye.